ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଗୁରୁବାର। ତ ଚାଲୁନ୍, ଆଜି ଗୁରୁବାର ଦିନର ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ପୁରା ଦିନରେ କାଣା କରୁଛେଁ, କାଣା ନି, ସବୁ ଆପଣମାନଙ୍କର ସାଙ୍ଗେ ଦେଖବା ଲାଗି ମିଲବା। ତ କିନି ସକାଳୁ ଝାଡୁ, ପୋଛା, ବର୍ତନ ସାରିକି ୱାସିଂ ମେସିନରେ କପଡ଼ା ବି ଧୋଇଛେଁ। ଦେଖିପାରୁଥିବେ ଏଇନ ଏତେ ଏତେ କପଡ଼ା ଅଛେ, ବାହାରେ ବି ଦେଇଛେଁ, ଆପଣମାନଙ୍କୁ ଦେଖାମି ବ୍ୟାକ୍ କ୍ୟାମେରା କରି କରି। ଆଉ ଆମର ଦି ପାଗ କିନି, ମାନେ କାଲ ରାତି ସାରା ବର୍ଷା ହେଇଛେ, ଝିପିର ଝିପିର ବର୍ଷା ହେଇଛେ। କହୁନ୍ ତ ଆଁଟେ ବର୍ଷା ନି, ଫିର ବି ଗରମ ଲାଗୁଛେ। ଆଉ ସକାଳୁ ସବୁ କାମ ସାରି କରି ମୁଇଁ ଗାଧି ବୁଡ଼ି ସାରଲି, ତାରପରେ ପୂଜା କରି ସାରଲି, ଭାତ ବି ବସେଇ ଦେଇଛେଁ, ଭାତ ଫୁଟୁଛେ। ଆଉ କିନି ଏଛନିକା ଆସଲି ନ ନାସ୍ତା କରବା। ନାସ୍ତା କରବା ଲାଗି ମୋର୍ ସବୁବେଲେ ଲେଟ୍ ହେଇଯାଉଛେ, ସତ୍ କହେବାର୍ କେ ଗଲେ। କାଁ କରମି କହୁନ୍, ଲେଟ୍ ହେଇଗଲେ ଘରର କାମ ଫେର୍ ତ ଏତ୍କି ଇମ୍ପୋର୍ଟାଣ୍ଟ ହେ ଯେ ଆଗ ଘରର କାମ କରବ। ମତେ ଘରର କାମ ଥିଲେ ହିଁ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ତ ସେଟା ଥିଲା କଥା। ଆଉ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବା, ଲାଇକ୍ କରବା, କମେଣ୍ଟ କରବା, ସେୟାର କରବା। ତ ସତ୍ କଥା ଗୁଟେ କହେମି, ମୋର ଆର ଚ୍ୟାନେଲରେ କିନି ବହୁତ ଭଲ୍ ଭ୍ୟୁ ଯାଉଛି, କିନ୍ତୁ ସବସ୍କ୍ରାଇବର ନି ବଢ଼ବାର୍, କିନ୍ତୁ ଭ୍ୟୁଟା ଭଲ୍ ଯାଉଛି। ନିହେଲେ ବି 300-400 ଭ୍ୟୁ ଗୁଟେ ଗୁଟେ ଭିଡିଓରେ ଯାଉଛି କହୁନ୍ ତ। ତ ଭଲ୍ ଲାଗୁଛେ ସେଟା ଦେଖିକରି। ତ ଆପଣମାନେ ସପୋର୍ଟ ଟିକେ କରୁନ୍ ଯେ ଯେନ୍ତା ଟିକେ ମାନେ ଗ୍ରୋ କରୁ ମୋର୍ ଚ୍ୟାନେଲଟା। ତ ବ୍ୟାକ୍ କ୍ୟାମେରା କରୁଛେଁ, ଆମର ଆଡ଼େ ପାଗ୍ କେନ୍ତା କରୁଛେଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ତାରପରେ ମୁଇଁ ନାସ୍ତା କରି ସାରମି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଦେଖାଲି ଏଛିନି ଅଜୀବ ଡିଜାଇନର ଗୁଟେ ପୋକ୍, ମାନେ କାଣା କହେବି, ପୁରା ଦିହେଁ ସିତେଇ ଯାଉଛେ, ହେନ୍ତାଟା ଲାଗେନି ମତେ। କାହେଁ କହିଲେ ଜଙ୍କ୍ ଟାଇପର ଅଛେ ସେଟା, ଜଙ୍କ୍ ଟାଇପର ଅଛେ ଯେ କିନି ସେଟାକେ ଉଲ୍ଟେଇ ଦେବା ବେଲେ ତାର ପଛ ସାଇଡଟା, ମାନେ ତାର ପେଟ୍ ଯେନ୍ଟା ଅଛେ ସେଟା ଧୋବ୍ ଦିଶୁଛେ, ପୁରା କେନ୍ତା ଦିଶୁଛେ ଓ, କାଣା କହେବ କହୁନ୍। ଚାଲୁନ୍, ମୁଇଁ ନାସ୍ତା କରସି। ମୁଇଁ ନାସ୍ତା କରମି ଆଜକା ବିରି ବରା ଆଉ ଆଲୁଦମ ଆଉ ମୁଢ଼ି କରି। ଚାରଟା ବିରି ବରା ଆନିଥିଲେ, ତିନିଟା ସେମାନେ ଖାଇଦେଲେ, ଗୁଟେ ମୋର୍ ଲାଗି ରଖିଦେଇଛନ୍ କହୁନ୍ ତ, ବେଲେ ମୁଇଁ ହେ ଗୁଟେ ବିରି ବରାକେ ଖାଏମି ଆଉ ମୁଢ଼ି ଆନିଛେଁ ଖାଏମି। ତ ଚାଲୁନ୍ ଖାଏସି ମୁଇଁ, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଭାତ ବି ହେଲାନ କି ନୁହେଁ ସେଟା ଆପଣମାନଙ୍କୁ ଦେଖାମି ବ୍ୟାକ୍ କ୍ୟାମେରା କରି କରି। ସେ ପୋକଟା ହେବା ହେଲେ କାଟିଦେମି, ମୁଇଁ ନି ଦିଏ, ମତେ ବହୁତ ଅସ୍କର ଲାଗୁଛେ ଏ ପୋକଟା। ଆମର ଆଡ଼େ ପାଗ୍ କେନ୍ତା କରୁଛେ, ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ ଆମର ଆଡ଼େ ପାଗ୍ କେନ୍ତା କରୁଛେ, ଆମେ କେତେ କପଡ଼ା ଲତା କାଚିଛେଁ ଦେଖିପାରୁଥିବ। ତ କାଲକା କିନି ସକାଲ ବି ଇଟା ବର୍ଷା ହଉଥିଲା ଦେଖୁନ୍, ଆଉ କିନି କପଡ଼ା ଧୋଇ ଦେଇଥିଲି। ତ ଏତ୍କି କପଡ଼ା ଘରେ ବି ଦେଇଛେଁ କହୁନ୍ ତ, ସେଟା ଥିଲା କଥା କପଡ଼ା ଲତା। ତ ସେଟା ଆପଣମାନଙ୍କୁ ଦେଖେଇଦେଲି କପଡ଼ା ଲତା କେତେ କାଚିଥିଲି, ଆମର ଆଡ଼େ ପାଗ୍ କେନ୍ତା କରୁଛେ। ଆସଲି ଏଠାନେ ଡାଲମା ବନାବାର ଲାଗି। ଇଟା ଦେଖିପାରୁଥିବେ, ମାଖନ୍, ପୁଟଲ, ଆଲୁ, ଝୁନଗା, ଟମାଟର ଆଉ ଗାଜର ଦେଇକରି ମୁଇଁ ଡାଲମା ବନାମି କହୁନ୍ ତ। ତ ସବୁକେ ଏଠାନେ ଧୁଇକରି, ଏଠାନେ ଦାଏଲ୍ ବି ଧୁଇକରି ଲଗେଇ ଦେଇଛେଁ କହୁନ୍ ତ। ଦାଏଲ୍ ଆଉ ହଲ୍ଦି ଏଠାନେ ଆଉ ଏଟା ଦଉଛେଁ, ତାରପରେ ନୁନ୍ ଆଉ ଜଷ୍ଟ ଟିକେ ତେଲ୍ ଦେଇଦେବି ଆଉ ସିଟି ମାରବି, ପୁରା ପେକ୍ ହେଇଯାଏସି କହୁନ୍ ତ। ବେଶୀ ମାନେ ବଡ଼ଟା ନୁହେଁ ନା, ମୋରଟା ଲିଟରିକିଆଟା, ସେଥିର୍ଲାଗି ବୋଲିକିନି ଅଧିକା ହେସନ୍ କି ପେକ୍ ହେଇଯାଇଛେ। ମୁଇଁ ଛୋଟ୍ଟେ କୁକର୍ ମଗେଇଥିଲି ତ, ବେଲେ ଏଇଟା ସେଇ ଛୋଟ୍ କୁକର୍ ଥି ମୁଇଁ ଏଥର ରନ୍ଧା ବଢ଼ା କରସି ତ, ସେଥିର୍ଲାଗି ଫୁଲ୍ ହେଇଯାଇଛେ। କିନ୍ତୁ କିନି ବହୁତ ଟେଷ୍ଟି ଲାଗ୍ସି, ସତ୍ କହୁଛେଁ, ବହୁତ ବହୁତ ଟେଷ୍ଟି ଲାଗ୍ସି। ଆଉ ଇଟା ଏଛନିକା ନୁନ୍ ଦେବି, ଆପଣମାନଙ୍କୁ ଦେଖଉଛେଁ, ନୁନ୍ ଦେବି ଆଉ ତାରପରେ ହଲ୍ଦି, ଇଟା ତେଲ୍ ଦେଇ ଦଉଛେଁ। ନୁନ୍ ଦେଲି ନ କିନିକା ୟାଦ୍ ନି ହେବାର୍, ନିହାତି ଲେଖା ଲାଗୁଛେ, ଏଖେନକା ଦେବି। ହଁ, ଏଖେନକା ନୁନ୍ ଦଉଛେଁ ଆଉ ତାରପରେ ଢାପି ଦେମି କହୁନ୍ ତ। ତ ସେଟା ଥିଲା କଥା। ତାରପରେ ମୁଇଁ ଦେଖାଉଛେଁ ଫାଇନାଲ୍, ମାନେ ହେଇ ସାରିଲା ପରେ ପରଜି ପୁରଜା ସାରସି ଆଉ ଆପଣମାନଙ୍କର ସାଙ୍ଗେ ଦେଖାମି, କଥା ହେମି। ଆଉ କିନି ଇଟା ଢାପି ଦଉଛେଁ, ଏଛନିକା ଟିକେ ଘାଣ୍ଟି ଦଉଛେଁ ଆଉ ଢାପି ଦେମି କହୁନ୍ ତ। ଏ ମା, ଇଟା କେନ୍ତା ମୋବାଇଲଟା ଧରିଥିଲି, ଏତ୍କି ଛୋଟ ଛୋଟ ଅଛି ଯେ କି ଜାନିଛି। ତ ସେଟା ଥିଲା କଥା, ଢାପି ଦେମି, ଢାପି ଏଛନିକା କୁକର୍ର ହେଟାକେ। ତ ହଉ, ଆଉ ଦେଖାମି ଆପଣମାନଙ୍କୁ ଫାଇନାଲ୍ ଲୁକ୍ଟା କେନ୍ତା ହେଇଛି ଯେ। ମୁଇଁ ଦାଏଲ୍ ପରଝିମି ଏଛନିକା। ତ ଫ୍ରେଣ୍ଡସ୍, ଦେଖଲେ ଆପଣମାନେ, ମୁଇଁ ଟିକାଟା କେନ୍ତା ହେଇଛି, ମୁଇଁ ଏଇଟା ବସାଲି ଡାଲମା କହୁନ୍ ତ। ଆଉ କିନି ଟିକେ ଟିକେ ଖରା ଦଉଥାଏ ଯେ କିନି ଆଚାରକେ ଦେଇଛେଁ ଛାତ ଉପରେ କହୁନ୍ ତ। ଦେଖୁନ୍ କେନ୍ତା କରିଛେ ଯେ ପାଗଟା। କାଣା କହେବି ପାଗର କଥା ହେଲେ। ଚାଲୁନ୍, ଡାଲମାଟା ହଉ, ଫେର୍ ଆପଣମାନଙ୍କୁ ଦେଖଉଛେଁ, କଥା ହେମି ଆପଣମାନଙ୍କର ସାଙ୍ଗେ, ଦେଖାମି ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଇଟା ଦାଏଲ୍ ପରଝି ସାରିଲି ନ। ଦେଖୁନ୍, ଏଠାନେ ପଞ୍ଚଫୁଟନ୍ ଆଉ ଅଦା ଆଉ ଶୁଖା ମିର୍ଚା କରି ଦେଇକରି ପରିଥିଲି। ଏତ୍କି ସୁନ୍ଦର ବାସ୍ନା ହଉଥାଏ, କାଣା କହେବି ଆପଣମାନଙ୍କୁ, ବହୁତ ବଢ଼ିଆ ହେଇଥିଲା। ବେଶୀ ବହଲ୍ ନି ହେଇକି ବେଶୀ ପାତଲ୍ ନି ହେଇ ପୁରା ମସ୍ତ ହେଇଥିଲା କହୁନ୍ ତ। ତ ଇଥି ଖାଲି ଟିକେ ଦରକାର ଥିଲା ଜିରା ଆଉ ମିର୍ଚା ପାଉଡର, ତ ମୁଇଁ ସେଟା ନିହା କରେଁ। ତ ଆମର ଆଡ଼େ ଇଟା ବର୍ଷା ହଉଛେ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଖାଇ ପିଇକରି ଶୁଇ ପଡ଼ଲି, ଆଉ ଇଟା ବର୍ଷା ହଉଥିଲା ବେଲେ ଆପଣମାନଙ୍କୁ ଦେଖଉଛେଁ ଜୁମ୍ କରି କରି। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ବହୁତ ବର୍ଷା ଆମର୍ ଦି ହଉଛେ। କାଲ୍ ଦିନ ଗୁଟା ବର୍ଷା ହେଇଛେ କହୁନ୍ ତ, ପରଦିନ ରାତିନୁ ବର୍ଷା ହେଲା ଯେ କାଲ୍ ଦିନଟା ହେଲେ ବର୍ଷା ହେଲା। ଏଇଟା ଝରକା ଆଡ଼ୁ ହେଲେ ଦେଖେଇ ଦଉଛେଁ। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଚାଲୁନ୍ ପରେ।